ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି ହେଇଗଲାନ ଗୁରୁବାର। ତ ଆଜି ହେଇଗଲାନ ଗୁରୁବାର ବେଲେ ଆଜି ତାମାନେ ମଗଶିର୍ ମାସର୍ ପହେଲା ପାଲି, ଆଜି ସମସ୍ତେ ଲକ୍ଷ୍ମୀ ବସଉଥିବେ। ତ ଦେଖୁନ୍, ମୁଇଁ ଇଟା ଗଧା ପଧା ସାରିକିରି ନାଇଁ କାଁ 3 ବଜେରୁ ଉଠିକିରି ଇଟା ଗଧା ପଧା ସାରିଦେଲିନ। ବାକି 3 ବଜେରୁ ଉଠଲେ ବି କେନ୍ତି କେନ୍ତି ନାଇଁ ହେବାର୍ କେ, ମାନେ କଦରା ଲାଗ୍ସି କିନି ଥଣ୍ଡା ଲାଗି। ଆର୍ ଆଜିରୁ ଟିକେ ମତେ ଥଣ୍ଡା ଲାଗ୍ଲା ବାଗି ଲାଗ୍ଲା, ଗୁରୁବାର, ମାନେ ବୁଧବାର ଦିନୁ ଟିକେ, ଯେନ୍ କାର୍ତ୍ତିକ ପୁନେଇ ଯେନ୍ ଦିନ ଥିଲା ନାଇଁ କାଁ, ହେଦିନୁ ମତେ ହେନ୍ତା ଲାଗ୍ଲା। ବଏଲେ ଇଟା ମୁଇଁ ପୂଜା କରବାର୍ ଲାଗି, ଲକ୍ଷ୍ମୀ ବସାବାର୍ ଲାଗି ଇଟା ରେଡ଼ି ହେଇଗଲିନ। ଆଉ ସବୁ ସାମାନ ପତର୍ ତ ଆଗର୍ ଦିନୁ ଆନି ସାରିଥିଲି, ଆମଡାଲ୍, ଫୁଲ୍, ଯେନ୍ ଯେନ୍ଟା ବି ଦରକାର୍ ହେସି, ତ ଦୁବ, ଇଟା ମାନେ ସବୁ ମୁଇଁ ଆଗର୍ ଦିନୁ ଆନିକି ରଖିଥିଲି। ଆଗର୍ ଦିନୁ ଆନିକି ରଖ ବଏଲେ କିନି ରାତିରୁ ବି ପୂଜା କରି ହେସି, ନାହେଲେ ପୁରା ଲେଟ୍ ହେଇଯାଏସି, ସକାଲ୍ ପାଇଯାଏସି। ତ ଇଟା ମୁଇଁ ଦେଖୁନ୍, ଆମର୍ ମହାପ୍ରଭୁ ଘର୍ ଇନ ମୁଇଁ ଇହାଚିନି ଲକ୍ଷ୍ମୀ ବସାମି। ଆରୁ ଛୋଟ୍ଟେ ଘର୍ ଯେ କିନି ତାମାନେ ଟିକେ କଞ୍ଜେଷ୍ଟେଡ୍ ହେସି। ଆଉ ଏନ୍ତା ପୂଜା ପାଠ୍ ଦିନ୍ରେ ଟିକେ କଞ୍ଜେଷ୍ଟେଡ୍ ହେସି, ନାହେଲେ ତ ବାକି ଦିନ୍ ମାନଙ୍କୁ ଆଉ କାଏଁ କାମ୍ ମାନେ ବସିକିରି ଟିକେ ଧୂପ୍ କାଠି ଦୀପ ଦେବ କି ବସବ 5 ମିନିଟ୍, 10 ମିନିଟ୍। ବାକି ଏନ୍ତା ପୂଜା, ବଡ଼୍ ପୂଜା ବେଲେ ଏନ୍ତା ଯେନ୍ ଭୋଗ ଭୁଗା ଲଗାବ, ମାନେ କଳସ ବସା ବସି ଇଟା କଲା ବେଲେ କିନି ଟିକେ ଜାଗା ଟିକେ ସର୍ଟ ହେସି। ତ ଦେଖ, ମୁଇଁ ଇଟା ପୂଜା ତ ମୁଇଁ କରି ସାରିଲିନ, ଇଟା ଧୂପ ଦୀପ ସବୁ ଦେଲିନ, ଭୋଗ ବି ଇଟା ଦେମି ଇହାଚିନି। ଆଉ କଦଳୀ ଭୋଗରେ ଖାଲି ଲଗେଇଦେମି, ବାକିଟା ତ ଫେର୍ ରନ୍ଧା ବଢ଼ା କଲେ ଯାଇକିରି ଖିରି ପିଠା ଯେନ୍ ଯେନ୍ଟା ଦରକାର୍। ବଏଲେ କିନି ଇଟା ତ ପହେଲା ପୂଜା ସର୍ବା ହେନି, ତାପରେ ବାହାରେ ଫେର୍ କରସନ୍, ବାହାରେ କଳସଟେ ବସେଇକିରି ବାହାରେ ଫେର୍ ମାନେ ମହାପ୍ରଭୁକୁ ସେ କାଣା ବୋଲସନ୍ କି, ମାନେ ଆନସନ୍ ଘରକେ, ବାଡ଼ ମୁହେଁ ପହେଲା ଦୀପଟେ ଜାଲିକିରି କରସନ୍। ତ ଇଟା ଦେଖ, ସବୁ ହେଇଗଲାନ। ତ ଆଜି କିନି ପୁରା ଝୁମରା ଝୁମରା ଲାଗୁଥିଲା ପୁରା, 3 ବଜେରୁ ମୋର୍ କେଭେ ନାଇଁ ଉଠବାର୍ କେ ହେସି କିନି, ବେଲେ ଭଲ୍ ଲାଗ୍ସି। ବାକି ଦେଖବ, ମାନେ ଗୁରୁବାର ଦିନ୍ ଆସ୍ଲେ, ମଗଶିର୍ ମାସ୍ ଆସ୍ଲେ ଗୁଟେ କିନି ପୁରା ଏତେ ଏକ୍ସାଇଟେଡ୍ ଲାଗ୍ସି ଯେ ନାଇଁ କହନ, ପୁରା ଖୁସ୍ ଲାଗ୍ସି ନାଇଁ କେଁ। ତ ସେ ଯାହା ବି ହଉ, କାମ୍ ବି ହେନ୍ତା ହେସି। ଦେଖବ, ଗୁରୁବାର ଦିନ ତ ପୂଜା କରବ, ବାକି ମଙ୍ଗଳବାର ଦିନ, ବୁଧବାର ଦିନ ସବୁ ସାଫ୍ ସୁତରା ସବୁ କରବାର୍ କେ ପଡ଼୍ସି। ବେଲେ କିନି ଇଟା ପହେଲା ପାଲି ଯେହେତୁ ଅଧା କହେସନ୍, ତାମାନେ ସେ ଗେଣ୍ଡୁ ଫୁଲ ନାଇଁ ଲାଗି, ମାଣ ନାଇଁ ବସି, ବାକି ଆମେ ଲଗାସୁଁ, ଆମେ କରସୁଁ। ମୁଇଁ ଆମର୍ ଘରେ ବି କରସନ୍, ତ ମୁଇଁ ବି ହେ ହିସାବେ ଘରେ ଯେନ୍ତି କରସନ୍ କିନି ମୁଇଁ ବି ହେ ହିସାବେ ନ କରସି। ବୋଇଲେ ଇଟା ଦୀପଟା ମୁଇଁ ଇଟା ଯେନ୍ ଭିଡ଼ିଓଟା କରିଥିଲି କିନି ମୁଇଁ, ମାନେ ଜଷ୍ଟ ଭିଡ଼ିଓଟେ କରିଥିଲି ହ୍ୱାଟ୍ସଅପ୍, ମାନେ ଇନଷ୍ଟାଗ୍ରାମରେ ଛାଡ଼ବାର୍ ଲାଗି। ବାକି ଇନଷ୍ଟାଗ୍ରାମରେ ନାଇଁ ଛାଡ଼ି, ହ୍ୱାଟ୍ସଅପ୍ ଷ୍ଟାଟସ୍ ଏନ୍ତା ଥି ଦେଇଥିଲି। ତ ଦେଖ, ଏଇଟା ହେଥିଲାଗି ଭିଡ଼ିଓଟା ଇ ହିସାବେ ବନେଇଥିଲି। ଏଇଟା କେତେ ସୁନ୍ଦର ଲାଗୁଛେ ମୋର୍ ଲକ୍ଷ୍ମୀ ମହାପ୍ରଭୁ, ଭଲ୍ ଲାଗ୍ସି ନାଇଁ କେଁ? ଯେତେ ତାମାନେ ସଜେଇ ପାରବ ହେତେ ଭଲ୍। ବାକି ମୁଇଁ ଏନ୍ତା ନ କରସି, ଇ ହିସାବେ କରସି। ବେଲେ ଏଇଟା ସବୁ ମାନେ ଆମ୍ବ ବୋଲଛେ କାଣା କି, ସରି, ମୂଲା, ତାପରେ କନ୍ଦା କି କୁସାରୀ ସବୁ ମାନେ ଦେସନ୍, ବାକି ମୁଇଁ ଏଇଟା ନାଇଁ ଆନି। ଯେତ୍କି ମାନେ କରିପାରବାର୍ କଥା ହେତ୍କି କରବାର୍ କଥା, ଖାଲି ମନରେ ଭକ୍ତି ରହେଲେ ହେଲା। ବାକିଟା ଆର୍ ଭଗବାନ ତ ମାଗନ୍ ନାଇଁ ଯେ ମହାପ୍ରଭୁ, ତାମାନେ ମା ମାଗନ୍ ନାଇଁ ଯେ ଇଟା ମତେ ଦିଅ, ସେଟା ମତେ ଦିଅ ବୋଲିକିରି। ତ ବହିରେ ଯେନ୍ତା ଲେଖା ହେଇଛେ, ତାମାନେ ସେ ଗୀତରେ, ହେ ହିସାବେ ଲୁକେ କରୁଛନ୍। ଆଉ ଇଟା ବାହାରେ ଦେଖ, ତୁଲସୀ ଗଛେ ଇଟା ପୁରା ସକାଲ୍ ପାଇଗଲା ପୂଜା କରୁନ୍ କରୁନ୍। 3 ବଜେରୁ ଉଠଲେ ବି କିନି ପୁରା ସବୁ ମାନେ ମହାପ୍ରଭୁ ଗଧାବ ପହେଲା, ତାପରେ ମହାପ୍ରଭୁ ଗଧେଇକି କଳସ ସବୁ ରେଡ଼ି କଲା ବେଲେ କିନି ବହୁତ ଟାଇମ୍ ହେଇଯାଏସି, ତ ସକାଲ୍ ପାଇଯାଏସି। ତାପରେ ମତେ କିନି ଆଜି ଆଜ୍ଞା ଫେରି ଖାଇକିରି ଯିବେ ଡ୍ୟୁଟି, ବେଲେ ତାକର୍ ଲାଗି ଜଲ୍ଦି ରାନ୍ଧବାର୍କେ ଫେର୍ ପଡ଼ବା। କାଏଁସି କି 10ରୁ ବଜେ ଯିବେ, 4 ବଜେ ଯାଇକିରି ଆସ୍ବେ। ତ ଆର୍ ଏକ୍ଲା ଇ ଲୋକର୍ ଲାଗି ରାନ୍ଧ ବାଢ଼ ଆର୍ ସେମାନେ ନାଇଁ ଖାଇବେ ଆର୍ ଇ ଲୋକ ଖାଇବ, ଭଲ୍ ନାଇଁ ଲାଗେ। ତ ସେଥିର୍ଲାଗି ଜଲ୍ଦି ହିଁ ରାନ୍ଧ୍ମି ବଏଲି, ଆଉ 9 ବଜେ ଭିତ୍ରେ କିନି ରନ୍ଧା ବଢ଼ା ପୁରା ସାରିଦେଲି। 9, 9:30 ବଜେ ଭିତ୍ରେ ପୁରା ରନ୍ଧା ବଢ଼ା ସାରିକିରି ଭୋଗ ଭୁଗା ସବୁ ଲଗେଇଦେଲି। ତ ଗାଧେଇକିରି ଆସ୍ଲି ଏନ୍ତା କିନି ପହେଲା ପାଲିଟା ତ କାଣା କରସନ୍ କି ମୁଗ୍ ବରା କରସନ୍, ତାପରେ ମୁଗ୍ ବରା ଖିରିରେ ଭୋଗ୍ ଲଗାସନ୍। ବଏଲେ କିନି ମୁଇଁ ଗାଧେଇକିରି ଆସୁନ୍ ସାରି କିନି ମୁଇଁ ମୁଗ ଡାଲିଟା ବତୁରେଇ ଦେଇଥିଲି ଆଗର୍ ଦିନୁ। କାଁ ହେସି କି, ଟିକେ ଭଲ୍ ନାଇଁ ଲାଗେ ଉଷୁନା ଉଷୁନି ଖାଇଥିବ ଆରୁ ବତୁରାଲେ। ତ ବଢ଼ି ଭୋର୍ ଉଠଲି, ଏନ୍ତା ଗାଧେଇ ସାଇଲି କି ଏନ୍ତା ପହେଲା ମୁଗ ବତୁରାଲି, ଆଉ ହେଟା ବି ବୁତରି ଗଲାନ। ଇହାଚିନି ବାଟ୍ମି, ତାହାକେ ଗ୍ରାଇଣ୍ଡିଙ୍ଗ କରିଦେମି ଆଉ ମୁଗ୍ ବରା ଛାନିଦେମି। ଆଉ ସିଦ୍ଧି ଯେ ସ୍କୁଲ୍ ଗଲା ଯେ କିନି ତାହାର୍ ଲାଗି ଟିଫିନ୍ ନାଇଁ ବନେ କାଁ ବୋଲିଥିଲି, ବଏଲେ ଫେର୍ ବାହାରୁ ଘିନିକି ନେଇଯିବା କାଁ ବୋଲିଥିଲି, ଫେର୍ ସିଦ୍ଧି ବଏଲା ପେଟ୍ ଚିଉଁଛେ ବଏଲା। ତ ଭାବ୍ଲି ବାହାରଟା ଯଦି ପେଟ୍ ଚିଉଁଛେ ବଏଲେ ବାହାରଟା ଦେଲେ କିନି ଆର୍ ଟିକେ ପେଟ୍ ଖରାପ୍ ହେବା ବଏଲି, ଆଉ ଟାଇମ୍ ହେଲେ ହଉ ପଛେ ବଏଲି। ତାର୍ ଲାଗି ଫେର୍ କିନି ଅଲଗା ଅଟା ଟିକେ ଚିଟକିଲି, ତାର୍ ଲାଗି ଫେର୍ ପୁରୀ ବନାଲି, ପୁରୀ ବୋଲୁଛେଁ ସରି, ରୁଟି ବନେଇଦେଲି, ପରଠା। ଆଉ ପୁରୀ। ବାକି ଭାବଲି ସେ ସେତ୍କି ବନାମି ତ ବୋଇଲି ନାଇଁ କେଁ, ଫେର୍ ଟିକେ ଅଧିକା ଅଟା ମୁଇଁ ଜିରକି ଦେଇଥିଲି। ତାପରେ ମୁଗ୍ ବରା ବି ବନାମି ଆଉ ପୁରୀ ବି ବନାମି ବୋଲି, ଆଜ୍ଞା ଫେର୍ ଟିଫିନ୍ରେ ନେବେ ଭାବଲି, ଆଉ ତାକର୍ ଲାଗି ଫେର୍ ପୁରୀ ଟିକେ ବନେଇ ଦେସି ବୋଲିକିରି ଭାବଲି। ଆରୁ ହେଟା ସବୁ ଅଧିକା ଟିକେ ଅଟା ଚିଟକିଛେ। ବୋଇଲେ ଏଇଟା ତରକାରୀରେ ରାନ୍ଧ୍ମି ପୁଟଲ୍, ଆଲୁ ଆରୁ କୁବି ଦୁଇଟା ଅଛେ, ସେ ମଙ୍ଗଳବାର ଦିନ ଆନ୍ଲାଟା। ତ ହେଟା ମାନେ ଦେଖ, ଏଇଟା ପରିବା କାଟିଦେଲିନ, ଏଇଟା ଆମିଲ୍ ତୁନ୍ ଲାଗି। ତ ଆମିଲ୍ ତୁନ୍ ନାଇଁ ହେଲେ ତ ଅରୁଆ ଭାତେ ନାଇଁ ଭଲ୍ ଲାଗେ। ଅରୁଆ ଭାତ୍ ଲାଗି ଯେତେ ତୁନ୍ ଶାଗ୍ ହେଲେ ବି ଦେଖ, ଅରୁଆ ଭାତରେ କିନି ଆମିଲ୍ ତୁନ୍ ଟିକେ ନାଇଁ ରାନ୍ଧିଲେ ଭଲ୍ ନାଇଁ ଲାଗେ। ଆରୁ ଏନ୍ତା ପୂଜା ପାଠ୍ ଦିନ୍ମାନକୁ ତ ବାଧ୍ୟ, ତାମାନେ ଡାଲି, ତରକାରୀ, ଆମିଲ ଯେନ୍ଟା ତାମାନେ ହଉ କି ନାଇଁ ହଉ, ଏ ତିନ୍ଟା ବାଧ୍ୟ ହେସି। ତାପରେ ଏଟା ଦେଖ, ବାକି ଖିରି ମୁଇଁ ଦେଖ ଏଥିରେ ବସେଇ ଦେଇଥିଲି ନ। ଖିରିଟା ପହେଲା, ଡାଲି ଆଉ ଖିରିଟା କିନି ପହେଲା ବସେଇଦେଲି। ତ ମାନେ ଜଲ୍ଦି ଜଲ୍ଦି କାମ୍ ଓସରାବାର୍ ଲାଗି ଖାଲି ନାଇଁ କେଁ, ଯେନ୍ଟା ଫଟାଫଟ୍ ଯେନ୍ତି ଏନ୍ତି ହେବା, ମୁଇଁ ସେ ହିସାବେ ସେନ୍ତି କରୁଛେଁ। ଆଉ ଏଟା ପୁଟଲ୍ ଆର୍ ଆଲୁ ଆରୁ କୁବିକେ ନାଇଁ କେଁ ଟିକେ ତେଲେ ଭାଜି ଦେଲେ ଭଲ୍ ଲାଗବା ବୋଲି। ସିଝେଇ ଦେଲେ କାଣା କି ଟିକେ ଟେଷ୍ଟଟା ଆଏସି ବେଲେ। ଆଜି ତ ହେନ୍ତି ବି ବିନା ପିଆଜ ରସୁନ୍ ବେଲେ କି ଟିକେ ଭଲ୍ସେ ନାଇଁ ରାନ୍ଧ୍ଲେ ଭଲ୍ ନାଇଁ ଲାଗେ। ବୋଇଲେ କିନି ଏଟା କୁବି ପୁଟଲ୍କେ ଭାଜିଦେମି। ଆଉ ଇଆଡ଼େ ହେଇଗଲାନ ଖିରି, ଆଉ ଏଇଟା କ୍ଷୀର ଥିଲା, ଲଗେଇ ଦଉଛେଁ। ମାନେ ଫୁଟେଇଥିଲି ସକାଲୁ, ଗୁଟେ ପ୍ୟାକେଟ୍ ଥିଲା ଆଗରଟା। ବୋଇଲେ ଏଇଟା ଖିରି ତ ପୁରା ହେଇଗଲା, ଆରୁ କାଣା ବାକି ରହେଲା? ତ ଭାତ ଆର୍ ଡାଲି କିନି ସିଆଡ଼େ ହେଇଗଲାନ, ଡାଲି ହେଇଗଲାନ, ଡାଲିଟା ଇଣ୍ଡକ୍ସନ୍ରେ ବସେଇ ଦେଇଥିଲି। ତ ଏଇଟା ଆମର୍ ଘରେ ତ ଭୋଗ ଯେନ୍ଟା ଲଗାମୁ ସବୁ ଏନ୍ତା ହିସାବେ ଲାଗ୍ସି, ଭାତ, ଡାଲି, ତରକାରୀ, ଖଟା ଏନ୍ତିକିରି। ବୋଇଲେ କିନି ତାପରେ ଫେର୍ ଏଇଟା ପୁରୀ ଯେନ୍ ସିଦ୍ଧି ଲାଗି ପରଟା ଦେଲି, ଆଉ ଏଇଟା ପୁରୀ ଯୁଡ଼େ ଛାଣିଦେଲି। ଇ କଢ଼େଇଟା କିନି ଆଜି ବାହାର୍ କରିଛେଁ, ପାସରି ଦେଇଥିଲି, କେତେ ଭିତରେ ରହିଯାଇଥିଲା ଯେ କିନି। ଆଜି ସବୁ ଯେନ୍ ଖୁରିକିନା କାଲି ନାଇଁ ସଫା କଲି କେଁ, ମାନେ ବୁଧବାର ଦିନ, ମାନେ ଗୁରୁବାର ଯେନ୍ କରା ହେବା ଯେନ୍ ନାଇଁ ଖୁରିକିନା ବି ମୁଇଁ ସବୁ ସଫା ସୁତରା କରସି ବଲ ତ, ମାନେ ଆଗରଟା ଯାହା ଥିସି, ବେଲେ ସବୁ ଯେନ୍ ମେଲା କଲି ଖୁରିକିନା ମାନେ ନାଇଁ କେଁ, ସବୁ ଲାଷ୍ଟରେ କଢ଼େଇଟା ଥିଲା, ଦେଖିଲି ବେଲେ ବାହାର୍ କରସି ବୋଲି ମାଜି ମୁଜା କରି ଏଥିରେ ଏଇଟା ଆଜି ଛାନୁଛେଁ ଏଇଟା। ତ ବରା ବି କରି ସାଇଲିନ। ଆଉ ଇଟା ଲାଷ୍ଟ ଦେଖ, କଦଳୀ, ଆମର୍ ଗଛରଟା କଦଳୀ ଯୁଡ଼େ ଆନସି ବୋଇଲି। ତ ଇଟା ହେଇଗଲାନ ଦେଖ ଡାଲି, ଆଉ ଇଟା ତରକାରୀ। ଏ ଦେଖ, ବଢ଼ିଆ ଦିଶୁଛେ ବାକି ତରକାରୀ। ଆଉ ବଟା ମସଲା ଦେଇକି ରାନ୍ଧିଲେ ଭଲ୍ ଲାଗ୍ବା ବୋଇଲି ନାଇଁ କେଁ, ସିଲେ ମୁଇଁ ବାଟିଥିଲି ସେ ତରକାରୀକେ। ଖାଲି ଆଉ ଜିରା ମିର୍ଚା ଗ୍ରାଇଣ୍ଡରରେ କଲେ ଟିକେ ନାଇଁ ଭଲ୍ ଲାଗେ, ଦେଖବ ଲଟକି, ମାନେ ଭଲ୍ସେ ବାଟି ନାଇଁ ହୁଏ। ତ ଭାବଲି ସିଲେ ବାଟି ଦେସି ବୋଇଲି, ଆଉ ସିଲେ ବଟା ମସଲା ଦେଇଥିଲି, ଭଲ୍ ଲାଗୁଥିଲା, ବାସ୍ନା ବି ବଢ଼ିଆ ଲାଗୁଥିଲା। ଆଉ ଇଟା ଦେଖ ମୁଗ୍ ବରା କେନ୍ତା ବଢ଼ିଆ ଦିଶୁଛେ। ତ ହେଟା ଚିନି ରସ୍ରେ ମୁଇଁ ଦେଇଛେଁ। ଏଟା ସରିଲା ମୋର୍ ରନ୍ଧା ବଢ଼ା, ଜଲ୍ଦି ସାରିଦେଲି ଆଜିକା। ତ ଇହାଚିନି ଭୋଗ ଲଗାମି, ମହାପ୍ରଭୁକୁ ଭୋଗ ଲଗାମି, ତାପରେ ସେ ଖାଇକିରି ଯିବେ ତ ବେଲେ ସେଥିର୍ଲାଗି ଜଲ୍ଦି ରନ୍ଧା ରୁନ୍ଧି କରିଦେଲିନ, ସରିଗଲାନ ସବୁ ତୁନ୍ ଶାଗ୍। ମୋର୍ ରନ୍ଧା ବଢ଼ା 8:55 ବାଜିଛି, ବାକି ସବୁ ପୁରା ସରିଗଲାନ। ଖାଲି ଭୋଗ ଲଗାମି ଆଉ ତାପରେ ଖାଇକିରି ଯିବେ ସେ। ବେଲେ ସବୁ ରନ୍ଧା ବଢ଼ା ସରଲା, ଆଉ କାଣା କି ଇଟା ତାପରେ ଆଜ୍ଞା ବି ପଲେଇ ଆସିଥିଲେନ। ତ ସ୍କୁଲ୍ ଯିବାର୍ ଲାଗି ସେମାନେ ବାହାରଲେନ, ତ ବାଢ଼ା ବୁଢ଼ି କର ବୋଲଛନ୍। ତ ସେଥିର୍ଲାଗି ନାଇଁ କେଁ ତାହାକୁ ଦେବାର୍ ଆଗରୁ ମୁଇଁ ଭୋଗ୍ଟା ଲଗେଇ ଦେସି ବୋଇଲି। ବେଲେ ଇଟା ସବୁ ବାଢ଼ୁଛେଁ, ନୂଆ ଗିନା ଇଟା ଦୁଇଟା ନାଇଁ କେଁ। ମହାପ୍ରଭୁକୁ ଭୋଗ୍ ଦେଲା ବେଲେ ଦେଖବ ନିଜେ ୟୁଜ୍ କଲା ଗିନା ଦେଲେ ଟିକେ ନାଇଁ ଭଲ୍ ଲାଗେ। ବୋଇଲେ କିନି ମୁଇଁ ରଖିଥିସି ଏକ୍ସଟ୍ରା ଦୁଇଟା, ଇଟା ମୁଇଁ ରଖିଥିଲି। ଆଉ ଏନ୍ତି ପିତଲରଟା କାଣା କି ନାଇଁନ ବେଶୀ, ବେଲେ ଇଟା ନ ରଖିଥିଲି ନୂଆଟା, ସୋର୍ ହେଲା ମୁଇଁ ଗଡ଼ରେଜେ ରଖିଥିଲି ଇଟା। ବେଲେ ଏଟା ସାଙ୍ଗେ ସାଙ୍ଗେ ବାହାର୍ କଲି ଆଉ ଏଥିରେ ଦେମି। ତ ଏନ୍ତିକିରି ଭୋଗ ଲଗାସୁଁ ଇଟା ଆମେ। ବେଲେ କିନି ଇଟା ସବୁ ବରା ଆଉ କେତେ କେତେ ବାଢ଼ୁଛେଁ ମୁଇଁ। ତ ବରା, ଖିରି ସବୁ ଯେନ୍ ଯେନ୍ଟା ରନ୍ଧା ହେସି ନାଇଁ କେଁ ସବୁ ଦିଆହେସି। ଆଉ ମୋର୍ ଶାଶୁ ଘରେ ବି, ମୋର୍ ମା ଘରେ ବି ସବୁ ଏନ୍ତା ହିସାବେ କରସନ୍, ଯେନ୍ତା ଘରେ କରସନ୍ ମୁଇଁ ସେ ହିସାବେ କରସି। ବେଲେ ଏଟା ପୁରା ରେଡ଼ି ହେଇଗଲିନ, ତାକର୍ ବି ଟାଇମ୍ ହେଇଗଲାନ ବୋଲଛନ୍, ବେଲେ ଜଲ୍ଦି ଜଲ୍ଦି ଟିକେ ବାଢ଼ ବୋଲଛନ୍। ବେଲେ ନାଇଁ କେଁ ଦେଖ, ଏତେ ଜଲ୍ଦି କରବାଟା ବି ମୁସ୍କିଲ୍। 9 ବଜେ ଭିତରେ ରନ୍ଧା ବଢ଼ା, ମାନେ ତିନିଟା ଚାରିଟା ତୁନ୍ ଶାଗ୍ ରାନ୍ଧିକିରି ପୂଜା କରିକିରି ମୋର୍ ଲାଗି ତ ବଡ଼ାଏ, ମୁଇଁ କେନ୍ତି କରିପାରିଲି, ନାହେଲେ ତ ମୁଇଁ ନାଇଁ, ମାନେ ଜଲ୍ଦି ଉସରେଇ ନାଇଁ ପାରେ କାମ୍ ବୋଲୁଥିଲି, ମାନେ ମ୍ୟାନେଜ୍ କରି ପାରମି କି ନାଇଁ, ମହାପ୍ରଭୁକୁ ଭୋଗ ଲଗେଇ ପାରମି କି ନାଇଁ ବୋଲୁଥିଲି। ବାକି ହେଇଗଲା, ଯାହା ବି ହଉ ଭଗବାନଙ୍କର୍ ଦୟାରୁ ବୋଲସି ମୁଇଁ। ଆଉ ରନ୍ଧାବଢ଼ା ପୁରା ସବୁ ସରିଗଲା। ଆଉ ଭଲସେ ସବୁ ଯେନ୍ ଜଣେ ବାହାରକେ ଯିବା ତ 4 ବଜେ କି ଜଣେ ଆସ୍ବେ ବେଲେ ସବୁ ଏନ୍ତା ପୂଜା ପାଠ୍ ଦିନ୍ ମାନଙ୍କୁ ଏକ୍ଲା ଖାଇଲେ ଟିକେ ନାଇଁ ଭଲ୍ ଲାଗେ। ଯେନ୍ଟା ବି ରନ୍ଧାବଢ଼ା ହେଇଥିବା ସଭେ ମିଶିକି ଖାଇଲେ ଭଲ୍ ଲାଗ୍ସି। ତ ସେଥିର୍ଲାଗି ଜଲ୍ଦି ରନ୍ଧାବଢ଼ା ହେଇଗଲା। ଦେଖ, ଏଇଟା ଭଗବାନଙ୍କର ଭୋଗ ଥାଲି ଏଇଟା। ତ ସବୁ ଇ ହିସାବେ ମୁଇଁ ବାଢ଼ି ଦେଇଛେଁ। ଆଉ ଏଟା ତାହିରୁ ଆମର୍ ମହାପ୍ରଭୁ ଘରକେ ଆସିକିରି ଇହାନି ଭୋଗ୍ ଲଗାମି। ପହେଲା ଭୋଗ୍ ଲଗାଲେ ତ ପହେଲା ଦୀପଟେ ଜଲା ହେସି, ଆଉ ହେଥିର୍ଲାଗି ପହେଲା ଦୀପଟେ ଜାଲସି, ଆଲତି ଦେସନ୍, ତାପରେ ଧୂପ ଦେସନ୍। ଧୂପଟା କିନି ମୁଇଁ ଧୂପ ଅଛି, ବାକି ନାଇଁ ଦେଇନ ଆରୁ ମୁଇଁ ଧୂପ ପଛେ ଦେମି ବୋଲି ଭାବଲି, ଆଉ ନାଇଁ ଦେଇନ। ନଡ଼ିଆଟା ବି ଦେଖ ଆନିଥିଲି, ଆଜ୍ଞାକୁ ହିଟେଇ ବି କଲି, ଆଉ ନଡ଼ିଆଟା ମହାପୁରୁକନ ନାଇଁ ପିଟି। ଫେର୍ ଭାବଲି ପାସରି ହେଇଗଲା ବୋଇଲେ ହେନ୍ତା ହେସି କାଣି, ଉପରେ ଆମର୍ ମହାପୁରୁ ଘର୍ ଅଛେ କିନି, ବୋଇଲେ ମାନେ ଯାଇ ଆସି, ଯାଇ ଆସି ପାସରି ହେଇଯାଏସି ପୁରା ମତେ ବୋଲ ତ। ବୋଇଲେ ଏଇଟା ଖାଲି କଦଳୀରେ ତ ସକାଲେ ଭୋଗ୍ ଲଗେଇଥିଲି। ତାପରେ ଏଇଟା ଅନ୍ନ ଭୋଗ ବୋଲସନ୍। ତ ଏଇଟା ଅନ୍ନ ଭୋଗ ସରିଲା ପରେ ତାହିରୁ କାଣା କର୍ମା, ଆଜ୍ଞାକୁ ଏଇଟା ପହେଲା ପାଲିଟା ଯେହେତୁ ନାଇକେଁ, ମାନେ ହଜବେଣ୍ଡମାନଙ୍କୁ ତ ଗୋଡ଼ ବି ଧୁଇସନ୍। ତ ମୁଇଁ ଯେତ୍କି ଜାନିଛେଁ ନାଇକେଁ, ମୋର୍ ହିସାବେ କରସିଁ କେତେଟା, ଆର୍ କେତେଟା କାଁ ହେସି କି ମୁଇଁ ଦେଖିକିରି ବଡ଼ମାନଙ୍କର୍ନୁ, ମାନେ ଘରର୍ ଲୁକେ ଯେନ୍ଟା କରସନ୍ ସେଟା କରସିଁ, ଆର୍ କେତେଟା ମୋର୍ ହିସାବେ କରସିଁ, ମତେ ଯେନ୍ଟା କରବାର୍ କଥା ବାଗି ଲାଗ୍ସି। ବୋଇଲେ ଏଇଟା ମୁଇଁ ଆଜ୍ଞାକୁ କହେଲି, ଖାଇବାର୍ ଆଗରୁ ଆସ, ଗୋଡ଼ ଧୁଇଦେମି ତୁମର୍ ବୋଇଲି। ଆଉ ଏଇଟା ତାହାକୁ ଗୋଡ଼ ଧୋଉଛେଁ। ତ ସେ ବି ନାଇଁ ଖାଇଥେନ, ଆଉ ମୁଇଁ ବି ନାଇଁ ଖାଇଥେନ। ଭଲ୍ ଲାଗ୍ସି ଦେଖବ ଏନ୍ତା ପୂଜା ପାଠ୍ ଦିନ୍ମାନକୁ, ସବୁ ପ୍ରକାର୍ ମାନେ ଜିନିଷ୍ ମାନେ କରବାର୍ଟା। ବୋଇଲେ ଏଇଟା ସେ ବି ଠିଆ ହେଇଛନ୍। ଏଇଟା ଅନ୍ଧାର୍ ଦିଶି ଯାଉଥିଲା କିନି, ମାନେ ଉଜାଲା ଦିଶୁଥିଲା, କ୍ୟାମେରାରେ ଭଲ୍ ନାଇଁ ଦିଶୁଥାଇ, ଏଇଟା କବାଟ୍ଟା ଖାପିଦେଲେ। ଆମର୍ ଘର୍ କାଁ ହଉଛେ କିନି, ଝରକା ମଝିରେ ନାଇଁନ କିନି ଆରୁ, ବୋଇଲେ ଟିକେ ଅନ୍ଧାର୍ ଦିଶସି, ଲାଇଟ୍ ଫାଇଟ୍ ନାଇଁ ଜଲାଲେ। ବୋଇଲେ ଏଟା ଆଜ୍ଞା ହେଟା କବାଟ୍ ଖାପିଦେଲେ ଆଉ ଲାଇଟ୍ ଜଲେଇଦେଲେ, ନାହେଲେ ବାହାରର୍ ଫକ୍ସ ବି ପଡ଼୍ସି ବୋଇଲେ କ୍ୟାମେରା କିନି ଟିକେ ଭଲ୍ ନାଇଁ ଦିଶସି। ବୋଇଲେ ହେଟା ସେ ଗୋଡ଼ ଧୁଇ ତ ସାରଲି। ତାପରେ ଏଟା ତାକର୍ ଲାଗି ବାଢ଼ି ବୁଢ଼ାକି ସବୁ ପୁରା ରେଡ଼ି କରି ରଖିଦେଇଥିଲି, ହେଟା ଗୋଡ଼ ଧୁଇ ଯାଇଥିଲି। ତ ତାକର୍ ଭାତ ଡାଲି ସବୁ ମାନେ ବାଢ଼ିକି ରଖିଥିଲି। ଆଉ ଏଟା ଖାଇବେ, ଏହାତିନି ଖାଇସାରଲେ ତାର ଯିବେ। ତାକର୍ ଟିଫିନ୍ ଫେରି ମତେ ଭରବାର୍ ଅଛେ। ଆଉ ଟିଫିନ୍ରେ ହେଟା ଆଜି ପୁରୀ ଦିଅ ଆଉ କ୍ଷୀରି ଦିଅ ଆରୁ ବରା ଦିଅ ବୋଇଲେ। ଆଉ ହେଟା ତାକର୍ ଲାଗି ଟିଫିନ୍ ଫେର୍ ରେଡ଼ି କଲେ ଯାଇକିରି। ଆଉ ସିଧି ତ 1:30 ବଜେ ଆସ୍ବା। ସେ ଆସ୍ଲେ ଦୁଇ ମା ଝିଅ ତାହିରୁ ବେଲାରେ ମାନେ 1:30 ବଜେ ଆଡ଼େ ଫେର୍ ଖାଏମୁ। ଆଉ ଆଜ୍ଞା ଏହାଚିନି ଯିବେ। ତ ଭିଡ଼ିଓ କେନ୍ତା ଲାଗ୍ଲା ଯେ କହେବେ କମେଣ୍ଟରେ, ଆଉ ଲାଇକ୍ଟେ ଆଉ ସବସ୍କ୍ରାଇବ୍ଟେ କରବାର୍ ଲାଗି ନାଇଁ ଭୁଲବେ।